ହାଏ। ଅମିତ କେ ଡାକ, ଶ୍ଲୋକା କେ ଡାକି ନାକି? ଆ ଶ୍ଲୋକା, ପାଖକେ ଆ। ଏଇଟା ଆମର ଶ୍ଲୋକା। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ମୁଇଁ ଭୀଷ୍ମ ଫେର୍ ଗୁଟେ ବ୍ଲଗରେ ସ୍ୱାଗତ କରୁଛେଁ। ତ ଏଇ ଭିଡିଓଟା, ଇଟା ହେଲା ଅମିତ, ଇଟାକେ ତ ଜାଣିଥିବ। ହାଏ କର। ହାଏ। ଶିଖାବାକେ ପଡ଼ସି ହୋ। ତ ଇଟା ଅମିତ, ତ ଏଇ ଭିଡିଓଟା ଅମିତ ଲାଗି ସ୍ପେସିଆଲ, କେନ୍ଥି ଲାଗି ବୋଇଲେ ତାର ବର୍ଥଡେ ସେଲିବ୍ରେସନ କନୁ ହେ ଭିଡିଓଟା ଏଇଟା। ତ ମୁଇଁ ବେଶୀ କିଛି ନାଇଁ କହିକିନା ଗୁଟେ କଥା କହୁଛେଁ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ କର, ବେଲ୍ ଆଇକନକେ ପ୍ରେସ୍ କର, ଏନ୍ତା ମୋର୍ ନୂଆ ନୂଆ ଭିଡିଓ ଦେଖବାର୍ ଲାଗି। ତ ଆର୍ ଯେନ୍ ମାନେ ମତେ ଇନଷ୍ଟାରେ ଫଲୋ କରବାର୍ ଲାଗି ଚାହୁଁଛ ବୋଇଲେ ଡେସ୍କ୍ରିପସନରେ ଲିଙ୍କ ଅଛେ ଇନଷ୍ଟାର, ସେନା ଯାଇକିନା ମତେ ଫଲୋ କରବ। ତ ଚାଲ ଏଟାର ବର୍ଥଡେ ସେଲିବ୍ରେସନ ଦେଖମୁ। ଅମିତର କେକ୍ ରେଡି। ଏବେ ଆମେ ଯାଉଛୁ ଘର, ଘର। ହରବଡ ହେଇକିରି କେକ୍ ବନାଲୁ। ଲାଇନ ମାରୁଛେ। ନାଁ ଲେଖା ଚାଲିଛି ଅମିତର କେକ୍। ଅମିତ, ଅମିତ। ଇଟା ହେଲା ଆମର ବର୍ଥଡେ ବାଲା ବୟ, ଇଟା ଅମିତ, ଇଟାର ଆଜ୍ ବର୍ଥଡେ ଅଛେ, ହାପି ବର୍ଥଡେ। ଗଲା ପରେ ଆମେ କେକ୍ କାଟମୁ। ସବୁ ଇଆଡ଼େ ରେଡି କରା ହେଲା ନା, ତ ଦେଖ କେକ୍ କାଟବା ତକ୍ ଆମେ ଏବେ କେକ୍ କାଟମୁ। ଏଟା ହେଲା ସେ କେକ୍ ଅମିତରଟା। ଏ ସବୁ ରେଡି ହେଇଗଲା। ଏନ କ୍ୟାଣ୍ଡେଲ ବି ଅଛି, ଛୁରୀ ବି ଅଛି। ତ ଏବେ ଆମେ ଏନ କାଟମୁ। ଶ୍ଲୋକା। ମୁଣ୍ଡୁ ଅଛି କହିଲି ଯେ ତୁ। ସବୁ ୱେଟିଂରେ ଅଛେ ବୋଲ କାଟବା ଲାଗି। ହାଏ, ହାଏ। ଅମିତ କେ ଡାକ, ଶ୍ଲୋକା କେ ଡାକି ନାକି? ଆ ଶ୍ଲୋକା, ପାଖକେ ଆ। ଏଟା ଆମର ଶ୍ଲୋକା। ଆଲିସା ଭାଞ୍ଜି। ଏଟା ତମର ଗିଫ୍ଟ ହେ। ତମର ଅମିତ ମାମାକେ। ରେଡି ହେଇଯାଇ। ଜଲ୍ଲା କେ। ଅମିତ ଖୁଶ ହେ। Happy birthday to you. Happy birthday to you. Happy birthday to you. ମାଖ ମାଖ କରବୁ ଯେ ଛିଡ଼ବା। ଇ ବାଟୁ ଖନେ, ଇ ବାଟୁ ଖନେ। ଭାଞ୍ଜିର ଗିଫ୍ଟ ଇଟା। ଏ ରୂପାକେ ଦେଖ, ରୂପା। ଥବ, ଥବ। ସ୍ପେଶାଲ। ଖୁବ୍ ନି ଖୁଆ ରେ, କେତେ ଖାଇବା? ଛେନା ପୋଡ଼ ଖୁଆଇ ଦିଅ। ସ୍ପେଶାଲ ମାନେ। ଆରାମ। ଏ ଛେନା ପୋଡ଼ ବେଲେ। ଏମିତି ଟିକେ ଦେଖ ତ କାଟସି। ଘୁଚି ଆଡ଼ି ଦିଅ। ଏ ମୁନି ଦେଖ। ଏ। ଆମର କେକ୍ କାଟବାଟା। ଏବେ ଆମେ କେକ୍ କାଟଲୁ, ସରିଗଲା ସବୁ। ଅମିତକେ ଲାଷ୍ଟରେ ଭେଟୁଛେଁ। ଦେଖ, ଏଇଟା ଅମିତ ମାତି ମୁତା ଯାଇଛେ ହୋ। ତ ଯେନ୍ ମାନେ ଏଟାକେ ବର୍ଥଡେ ୱିଶ କରବ ବୋଲେ କମେଣ୍ଟରେ ଜଣାବ। ତ ଇଟାର ଆଡ଼ୁ ସବକେ thank you ହେ। କେନ୍ତା ବେ? Thank you, ନାଇଁ ଜାନେ। ତ ଆମେ ଏ ଭିଡିଓଟା ଇନା ଏକା ଶେଷ କରୁଛେ ନା, ଏ ଭିଡିଓକେ ମୁଇଁ ଇନା ବନ୍ଦ କରୁଛେଁ ଇଟାର ସାଙ୍ଗେ। ତ ଯେନ୍ ମାନକେ ଭଲ ଲାଗିଲା କମେଣ୍ଟ କର, ବେଲ୍ ଆଇକନ୍‌କେ ପ୍ରେସ୍ କର। ତ ବାଏ।